ତ ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଇ, welcome to my vlog. ତ ଆଜିର୍ ମନିର୍ ଦେହଟା ଟିକେ ଖରାପ ହେଇଛେ, ତ ହେଥିରେ ଆମେ ହସ୍ପିଟାଲ ଟିକେ ଯାଉଛୁଁ। ତ ବ୍ଲଗ୍ ଟିକେ ଦେଖବ, ତ ବ୍ଲଗ୍ ଟିକେ ଭଲସେ କରି ନାଇଁ ହୁଏ, ତ ହସ୍ପିଟାଲ ଟିକେ ଭଲସେ କରି ନାଇଁ କିନି, ପଛକେ ଘରକେ ଆଇଲେ ପୁରା ଡିଟେଲ୍ ପୁରା କହେମି। ତ ଚାଲ ଦେଖ, ବ୍ଲଗ୍ରେ କଣ୍ଟିନ୍ୟୁ ରୁହ। ତ ଦେଖୁଛ, ଏଇଟା ଆମେ ହସ୍ପିଟାଲ ସାମ୍ନାରେ ବସିଛୁଁ। ତ ସିଆଡ଼େ ଆମ ନାନା କଥା ହଉଛେ ଡକ୍ଟର ମାମା ସାଙ୍ଗେ। ତ ଭଲ୍ ନାଇଁ ଲାଗ୍ବା, ତ ସେମାନେ ବି ବସିଛନ୍। ତ ଦେଖୁଛ ସିଆଡ଼ର ଭିଉ। ହଁ, ଆମ ନାନା ଡକ୍ଟର ମାମା ସାଙ୍ଗେ କଥା ହଉଛେ, ଇଆଡ଼କେ ମନି ଭଲ୍ ନାଇଁ ଲାଗ୍ବା, ବସିଛନ୍ ତୁମ କରିକିନା। ଆମେ ପୁରା ହସ୍ପିଟାଲରୁ ଫେର୍ ଫିରନୁ ଘରକେ। ଘରକେ ଫିରି ସାରିଲା ପରେ ଏଇଟା ମେଡ଼ିସିନ୍ ବତେଇ ଦଉଛନ୍ ଆମ ନାନା ମନୀଷାକେ ଖାଇବା ଲାଗି। ତ କେନ୍ କେନ୍ ମେଡ଼ିସିନ୍ କେନ୍ କେନ୍ ବେଲକେ ଖାଇବ, ଏଇଟା ବତେଇ ଦଉଛନ୍। ମତେ ବି ପଚରାଲେ ମୁଇଁ ବି କହି ଦଉଛେଁ। ତ ଏନ୍ତା ଏତ୍କି ମେଡ଼ିସିନ୍ ଖାଇବାର୍ ଅଛି, ଏତ୍କି ଟାଇମ୍ ନାଇଁ, କେନ୍ କେନ୍ଟା ଖାଇକିନା ଖାଇବାର୍ ଅଛି, ନାଇଁ ଖାଇକିନା। ତ ଦେଖ, ସବୁ କହି ସାରିଲା ପରେ ଏଇଟା ସେ ଏନର୍ଜି ଡ୍ରିଙ୍କ ପାଣିରେ ଗୁଲବାଟା, ଏଇଟା ଗୁଲିକିନା ମନୀଷା ଏଇଟା ପିଉଛନ୍। ତ ଏଇଟା ଗୁଲୁଛନ୍ ଦେଖ, ଗ୍ଲାସ୍ରେ ପାଣି ଆନଲାରୁ। ଦେଖ, ଟିକେ ଟିକେ କରି କହୁଛନ୍, ଟିକେ ଟିକେ ଘାଟୁଛନ୍। ଦେଖୁଥିବ ଭାଇ କି, ଆରେ ମତେ ଦେଖୁଛନ୍, ଏତ୍କି ମେଡ଼ିସିନ୍ ମୁଇଁ ନାଇଁ ଖାଏଁ ବୋଲୁଥିଲେ। ଦେଖୁଛ ତ, କେତେ କଷ୍ଟେ ମଷ୍ଟେ ଏଟା ମେଡ଼ିସିନ୍ ଖାଉଛନ୍। ମେଡ଼ିସିନ୍ ବେଲେ ତାକର୍ ପୁରା କେନ୍ତା ଯେ ହେଇଯିସି ନା ପୁରା। ନାଇଁ ତ ଖାଏଁ କା ବସନ୍ ନା, ଟିକେ ଖାଇଲେ ଭଲ୍ ଲାଗ୍ସି ନା, ନାଇଁ ହେଲେ ନାଇଁ ଖାଏଁ। ଆର୍ ଖାଇଦେବି ବେଲେ ଭଲ୍ ନାଇଁ ଲାଗେ ବୋଲସନ୍ ନା, ତ ବାହାନା ଖୁବ୍ କରସନ୍, ମତେ ତ ପୁରା ଡରେଇ ଦେସନ୍ ପୁରା। ଦେଖ, ଏବେ ପିଉଛନ୍ ଏଇଟା ମେଡ଼ିସିନ୍ ଟା, ପିଇ ସାରିକିନା ଫେର୍ ଦେଖଉଛନ୍, ଦେଖ। କେତେ ମେଡ଼ିସିନ୍ ଯେ ଏଇଟା ଦେଖ। ଦେଖୁଛ ତ କେତେ ମେଡ଼ିସିନ୍ ପୁରା। ତ ମେଡ଼ିସିନ୍ ଖାଇଲା ପରେ କେନ୍ତା ଲାଗୁଛି? ଦେଖୁଛ କେତେ ମେଡ଼ିସିନ୍ ପୁରା ଏଇଟା ଦେଖୁଛ। ତ ହସ୍ପିଟାଲ ଯାଇଥିଲୁ ଆମେ, ତ ପୁରା BP ଲୋ ହେଇଯାଇଥିଲା। ଦେଖୁଛ ତ, ପୁରା ଖାନା ପିନା ସେ ଭଲସେ ନାଇଁ କରବାର୍ ମାହେରୁ। ତ ଦେଖୁଥିବ ଆମର ଏଇଠି କେନ୍ତା ଲାଗୁଛି? କୁହ, କେନ୍ତା ଲାଗୁଛି? ଭଲ ଲାଗୁଛି। ଭଲ ଲାଗୁଛି ତ? ଦୌଡ଼ି ବୁଲିବ। ମେଡ଼ିସିନ୍ ଖାଇ ସାରିଲା ପରେ ଦୌଡ଼ି ବୁଲିବା ପରେ ପୁରା ଦେଖୁଥିବ ନା, ପୁରା ରେସ୍ର ଚାମ୍ପିୟନ। ଆଗେ ସବୁ ମେଡ଼ିସିନ୍ ଖ, ତାପରେ ଭଲ୍ ହୁଅ, ତାପରେ ଯହ ଦୌଡ଼ି ବୁଲବ, ହେଲା। ବୁଝା ତ ଏଇଠି ମେଡ଼ିସିନ୍ ଖାଇ ସାରିଲା ପରେ କେନ୍ତା ଲାଗୁଛି?